ହାଏ ଗାଇସ୍, ଜୁହାର। ମୁଇଁ ପୂଜା, ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପୂଜା ସମ୍ବଲପୁରୀ ବ୍ଲଗର୍‌କେ। ମୁଇଁ ଆଜ୍ ରେଡ଼ି ହେଇଗଲିନ। ରେଡ଼ି ହେଇକି କାହିଁ ଯାଉଛେଁ ଭାବୁଛନ୍? ମୁଇଁ ଯାଉଛେଁ ଆଜକା କୋସ୍କୋ ବଜାର। କାଏଁଯେ ସେନେ 15 ତାରିଖ ନୁ ଅଫର୍ ଚାଲୁଛେ, ଆଜ୍ ବୋଧେ ଲାଷ୍ଟ ଡେ। ସେନେ ଅଫର୍ ଚାଲୁଛେ ବୋଲିକିନା ବହୁତ 2 ବରଷ ଆଗରୁ ଯାଇଥିଲି ସେନକେ, ଆଏଜ୍ ଫେର୍ ଯାଉଛେଁ। କରୋନା ଲାଗି ତ ହେନ୍ତେ ହିଁ ଯାଇ ନି ହଉଥିଲା। ଆଏଜକା ଟିକେ ବାହାରମୁ ବୋଲିକିନା ଭାବୁଛେଁ, କାଏଁଯେ ଆଗକେ ଜନ୍ମାଷ୍ଟମୀ ଆସୁଛେ, କିଛି ଆନବି ବୋଲିକିନା ଭାବିଛେଁ। ସେନେ ମିଲବା ଯଦି ହେଲେ ଆନବି, ଆଉ ଯଦି ନି ମିଲବା ହେଲେ କାଣା କରବି? ଯଦି ମିଲୁଛେ କି ନି ମିଲୁଛେ ଏଟା ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ ହେଲେ ଜାନିପାରବେ, ଆନୁଛେ କି ନି ଆନୁଛେ। ଆନବି ଯଦି ହେଲେ ସିଓର ଦେଖାବି। ଚାଲୁନ୍, ସେନେ ଭେଟ। ବୁଲିକିନା ଆସ୍ଲା, ଆମେ ତ ଆଇଲୁନ 8:30 ବଜୁ, କିନ୍ତୁ ଆସ୍ଲା ପରେ ଘରେ ରନ୍ଧା ବଢ଼ା ସରଲା, 10 ବାଜଲାନ। 10 ବଜେ ଆମେ କାଁ କାଣା ଆନିଛୁ ଯେ ଦେଖାମୁ ଦୁଇ ଜଣ। ପିହୁ ବି ନିହା ଶୁଏ, ନି ଶୁଇ ବୋଲିକିନା ତାକେ ବି ଧରିକିନା ଚଲ୍ ଦେଖାମା ବୋଲିକିନା ଧରି ଆଇଛେଁ। ଦୁଇ ଜଣ ମା ଝିଅ ଦେଖାମୁ କାଁ କାଣା ଆନିଛୁ, ଚାଲ୍ ଦେଖମା। ପହେଲା ପିହୁର ଡ୍ରେସ୍ ଦେଖମା। ପିହୁ ଲାଗି, ଆକ୍ଚୁଆଲି ପିହୁ ଲାଗି ଜନ୍ମାଷ୍ଟମୀର ଡ୍ରେସ୍ ଆନି ଯାଇଥିଲୁ, ସେଟା ନି ମିଲଲା। ସେଟା କେନେ ମିଲସି ଆଉ ମିଲସି କି ନି ଛୋଟ୍ ଛୁଆମାନଙ୍କରଟା ଯେ, ଯଦି ଜାନିଛନ୍ ହେଲେ କମେଣ୍ଟ ବକ୍ସରେ ଆମକେ ବତାବେ କି କେନ୍ତା ସଜାବି ପିହୁକେ ହେଲେ ସୁନ୍ଦର ଦେଖାଯିବା, ସେଟା ବି ମତେ ବତାବେ କମେଣ୍ଟ ବକ୍ସରେ। ଆଉ ଦେଖମା ଚାଲୁନ୍ ପିହୁର ଡ୍ରେସ୍। ଏଇଟା ତ ନର୍ମାଲି ଘରେ ପିନ୍ଧବା ବୋଲିକିନା ଧରିକି ଆଇଲୁ, ଯଦି ଯାଇଥିଲୁ ଅଫର୍ ଥିଲା ବୋଲିକିନା ନେଇ ଆନଲୁ। ଦେଖୁନ୍ ଆରେ ପିହୁର ଡ୍ରେସ୍। ଆଉ ତାୱା ଗୁଟେ, ମୋର୍ ତାୱାଟା ଖରାପ ହେଇଯାଇଥିଲା ତ, ବେଲେ ସେଠି ଦୋସା କରି, ଚକେଲ୍ ପିଠା ବି, ରୁଟି ବି କରି ନି ହଉଥିଲା, ଆମେ ଫ୍ରାଏ ପ୍ୟାନ୍ ଥି କରୁଥିଲେ, ସେଥିର୍ଲାଗି ଇ ତାୱା ଗୁଟେ ଧରି ଆଇଲି। ଦେଖୁନ୍, ଭଲ୍ ଲାଗୁଛେ ତାୱାଟା। ପ୍ରାଇସ୍ କେତେ ଥିଲା ଏଇଟା? ଏଇଟା ବି ଅଫର୍ ଥି ଥିଲା, 899 ଟଙ୍କା ଥିଲା, କିନ୍ତୁ ପଡ଼ଲା 399 ବୋଧେ, 399 ପଡ଼ିଛେ। ତାର୍ ପରେ ଆନିଛୁଁ, ଇ ତାଙ୍କର୍ ଲାଗି ଗୁଟେ ହାଫ୍ ପ୍ୟାଣ୍ଟଟେ ନେଇକିନା ଆଇଲୁ। ଏଇଟା ବୋଧେ ଅଫର୍ ଥି ନି ଥାଇ, ଅଫର୍ ନି ଥାଇ ଏଥି, କିନ୍ତୁ ଭଲ୍ ଲାଗଲା ବେଲେ ନେଇକି ପଲେଇ ଆଇଲୁ। କେନ୍ତା ଲାଗୁଛେ କହେବେ। ଆଉ ତାର୍ ପରେ ଆନଲି ମୋର୍ ଲାଗି ଗୁଟେ ଡ୍ରେସଟେ। ଦେଖୁନ୍, ଇ ଡ୍ରେସଟା ଆନଲି। ଏଇଟା କଲରଟା ଟିକେ ଇଏ ଲାଗୁଛେ, କିନ୍ତୁ ପିନ୍ଧଲା ବେଲେ ଭଲ୍ ଲାଗୁଛେ। ଆଉ ଘେର୍ ଘେର୍ ଅଛେ, ଇ ପ୍ରେଗନେନ୍ସି ପରେ ଏନ୍ତା ଘେର୍ଟା ବଢ଼ିଆ ଲାଗୁଛେ। ହେଲେ କିନ୍ତୁ ଏଇଟା ଅଫର୍ ଥି ନି ଥାଇ, ସେନେ ଅଫର୍ ଥି ଅଲଗା ଡ୍ରେସଟେ ଥିଲା, ସେଟା ଟିକେ ପିନ୍ଧଲା ବେଲେ ପେଟ୍ଟା ଟିକେ ବେଶୀ ଜନା ପଡ଼ଲା ବାଗି ଲାଗଲା ବେଲେ ମୁଇଁ ନି ଆନଲି ସେଟା। ଏଇଟା ଭଲ୍ ଲାଗଲା ମତେ। ଇତାର ପିନ୍ଧିକି ଫଟୋଟା ଅଛେ, ତ ଫଟୋଟା ଦେଇଦେବି। ତାର୍ ପରେ ଆନଲି ଗୁଟେ ଇ ସାବୁନ୍ ଇଏ ଲଗାବାରଟା। ଏଇଟା ମୋର୍ ଖରାପ ହେଇଯାଇଥିଲା ତ। ଆଗ ତ ଇନେ ବସୁଥିଲା ମୀନା ବଜାର ପତ୍ର ଯେ ସେଥି ଆନି ଯାଉଥିଲୁ। କରୋନା ଲାଗି ତ ବସବାର୍ ବି ନି ବୋଲିକିନା ଯାଇଥିଲି ବେଲେ ଇଟା କେତେ 19 ଟଙ୍କା ଥିଲା। ଅଲଗାରେ 100 ଟଙ୍କା ଲେଖା ଥିସି ବୋଲିକି ଟିକେ ଇଏ ଲାଗ୍ସି, 19 ଟଙ୍କା ଥିଲା ବୋଲିକିନା ନେଇ ଆନଲୁ। ଆଉ କିଛି ନି ଆନି, ହେତ୍କି ନୁ ଆନଲୁ। ଯାଇଥିଲି ଗୁଟେ କାମ୍ ଥି, ଆନଲି ଗୁଟେ ଦୁନିଆ ଜିନିଷ୍ ଧରି ଆଇଲୁ। ହେତ୍କି ନୁ ଜିନିଷ୍ ଆନଲୁ। ଆଉ ବାକି ଯାଇଥିଲୁ ତ ଗୁଟେ ଜିନିଷ୍ ଆନବାର୍ ଲାଗି, ପିହୁର ଡ୍ରେସ୍ ଆନବାର୍ ଲାଗି, କିନ୍ତୁ ନି ମିଲଲା। ଯଦି କେନେ ମିଲସି ଆଉ କେନ୍ତାଟା ଆନଲେ ଛୋଟ୍ ଛୁଆକେ ସୁନ୍ଦର ଦେଖାଯିବା, ଯଦି ଜାନିଛନ୍ କମେଣ୍ଟ ବକ୍ସ ଥି ଦେବେ। ଭିଡ଼ିଓଟାକେ ଏଣ୍ଡ କରୁଛୁଁ, ଦୁଇ ମା ଝି ଏଣ୍ଡ କରୁଛୁଁ। Good night. ଯଦି ଭିଡ଼ିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ, ସେୟାର ବି କରିଦେବେ ସାଙ୍ଗସାଥି, ଫ୍ୟାମିଲି ମେମ୍ବର ସାଙ୍ଗେ। Good night. Good night.